ଆମର୍ ଘରେ ଥି କାମ୍ ନି ଲାଗେ, ଇନକେ ଆଇଲେ କାମ୍ ଲାଗୁଛେ। କାଁ ହେଲା ଯେ? କାମ୍ ଲାଗୁଛେ ତ ଆର୍ କାଁ ପଚରାବ? କାମ୍ ଲାଗୁଛେ, କାମ୍ ଲାଗୁଛେ, ଆର୍ ଘରକେ ଯିବାର ଲାଗି ଲାଗୁଛେ। କାଁ ହେଲା ଯେ ହେନ୍ତା ଲାଗୁଛେ? ହେନ୍ତା ଲାଗୁଛେ ନା। କାଁ ହେଲା ଯେ? ଇନକେ ଆଇଲେ କାମ୍ କାମ୍ ଲାଗି, ଘରେ ଥିତି କାମ୍ କାମ୍ ଲାଗି ନି ଲାଗେ। ଇନକେ ଆଇଲେ କାମ୍ କାମ୍ ଲାଗି ଲାଗୁଛେ। ଇନେ କାଣା ଅଛେ ଯେ କାମ୍ କାମ୍ ଲାଗି ଲାଗୁଛେ? କାମ୍ କାମ୍ ଲାଗି ଲାଗୁଛେ ଇନକେ ଆଇଲେ। ଇନକେ ଆଇଲେ କାଣା ଅଛେ ବାଲି ନା? ଗାଡ଼ି, ଆମ ଘରେ ଥିତି ଯେ, ନି ଘରେ ଟିକେ ପଢ଼ମି ଆରୁ ଘରେ କାନ୍ କାନ୍ ଲାଗି ନି ଲାଗେ ଆମର୍ ଘରେ। ଇନକେ ଆଇଲେ କାନ୍ କାନ୍ ଲାଗି ଲାଗୁଛେ। ଇନେ କାଣା ଅଛେ ଯେ? ଭୂତ ଅଛେ ଯେ, ଭୂତ ଅଛେ କାନ୍, ହେତି ଲାଗି କାନ୍ କାନ୍ ଲାଗି ଲାଗୁଛେ। ଇନେ କେନେ ଭୂତ ଅଛେ? ଆମ ଘରେ ଥିତି କାନ୍ କାନ୍ ଲାଗି ନି ଲାଗେ, ଇନକେ ଆଇଲେ କାନ୍ କାନ୍ ଲାଗି ନି ଲାଗେ। ମତେ ଡର ଲାଗୁଛେ ବେଲ୍। ଦାଁତ ଖୁଲି ଦେଲା, ଦାଁତ ଖୁଲି ଦେଖି ଗୋଟେ ଆସୁ ମତେ। ହାଁ? କାନ୍ କାନ୍ ଲାଗୁଛେ ମତେ। ନି ଲାଗେ। କାନ୍ କାନ୍ ଲାଗୁଛେ। ସିଲେଟ୍ ବାହାର କର ଆର୍ ଚକ୍ ବାହାର କର, ନି ଲାଗେ। ଆମର ଥିତି ଯେ ନି ହେନ୍ତା, ନି ହେନ୍ତା, ଇନକେ ଆଇଲେ କାନ୍ କାନ୍ ଲାଗୁଛେ। ହେନ୍ତା କେଁ? ଇନକେ ଆଇଲେ କାନ୍ କାନ୍ ଲାଗି ଲାଗେ। ଆମ ଘରକେ ଆଇଲେ, ଆମ ଘରେ ଥିଲେ କାନ୍ କାନ୍ ଲାଗି ଲାଗେ। ଇନକେ ଆଇଲେ କାନ୍ କାନ୍ ଲାଗି ଲାଗୁଛେ। କାନ୍ କାନ୍ ଲାଗି ଲାଗୁଛେ। ମତେ ଦେଖିଲେ ଡରସ ବେଲ୍? ହଁ। ହାଁ? କାଁ ହେଲା ଯେ? ଡରସ ତମକେ। ମୁଇଁ କାଁ କରସି ବେଲ୍ ତମକେ? ପିଟବା ଲାଗି କାନ୍ଦିଛେ। ମୁଇଁ ପିଟଲି ବେଲ୍ ତମକେ? ପିଟ ତମେ ହେତି ନି ବୋଲେ ପିଟ ଯେ ହେତି ଲାଗି ଘରକେ ଯିବି ଯିବି ନା, ଘରକେ ଯିବା ଯିବା ଲାଗି ଲାଗୁଛେ।